ହାଏ ସାଙ୍ଗମାନେ, ଇଟା ହଉଛେ କାମଧେନୁ ରେଡ୍ ଟେଣ୍ଟ, ଯେନ୍ ଜାଗାରେ କି ବିହା ମାନେ ବି କରସନ୍, ଆର୍ ଆପଣ ହୋଟେଲ ହିସାବେ ବି ରହେବାକେ ଚାହେଁବେ ତ ଆସିପାରବେ। ଲେକିନ୍ ଇ ଜାଗାନେ ଯଦି ଆପଣ ବିହା କରବାକେ ଚାହେଁବେ, ତାହେଲେ 10 କୋଟି ଟଙ୍କା ଆପଣକେ ପହେଲା ଡିପୋଜିଟ୍ କରବାକେ ପଡ଼ବା। 10 କୋଟି ଟଙ୍କା ଇ ଜାଗା ଲାଗି କିଛି ନାଇଁ ସେ ଭାଇ, ଆମେରିକାନୁ ବି କମ୍ ନାଇଁ ସେ ଇ ଜାଗାଟା। ଆପଣ ଇ ଜାଗାକେ ଯେବେ ବି ଆସବେ, ଆମେରିକା ବୁଲଲା ସାଙ୍ଗେ ସମାନ। ଆମେ ଯେତେବେଲେ ଇ ଜାଗାକେ ଆସ୍ନୁ ସୁଟିଂ କରବାର୍ କାଜେ, ବୁଲବାର୍ କାଜେ, ଇ ଜାଗାରେ ବହୁତ ବର୍ଷା ହଉଥିଲା, ତ ଆମେ ଭଲ୍ କରି ସୁଟିଂ କରି ନାଇଁ ପାରନୁ। ସେଥିର୍ ଲାଗି ବର୍ଷା ଛାଡ଼ଲା ପରେ ଆମର୍ ଷ୍ଟୋନ୍ ଛାଡ଼ିକରି ଯେନ୍ ଫଟୋ ଆମେ ଉଠେଇଥିଲୁ, ସେ ଫଟୋ ମାଧ୍ୟମରେ ଆପଣକେ ଜଣାବାକେ ଚେଷ୍ଟା କରମୁ। ଇ ଭିତରକେ ଢୁକବାର୍ ଆଗରୁ ଭାଇ ହୋ କଡ଼ା ଚେକିଂଟେ ହେସି, ଆମର୍ ପେଣ୍ଟ ସାର୍ଟ ସବୁ ପୋଷା ଟାମଡ଼ି ଦେସନ୍। ଦେଖୁନ୍, ବର୍ଷା ଛାଡ଼ଲା ପରେ ଆମର୍ ଷ୍ଟୋନ୍ସର ଫଟୋ, କେନ୍ତା ସିନେରୀ ଅଛେ, କେନ୍ତା ମସ୍ତ ଅଛେ। ଆମେରିକାର କେନ୍ ଘରନୁ ବି କମ୍ରେ ନାଇଁନ କାମଧେନୁ ରେଡ୍ ଟେଣ୍ଟ। ତାର୍ ହୋଟେଲ ଭିତରକେ ସମ୍ବେ, ଯେନ୍ଟା କି ବର୍ତ୍ତମାନ ଟିକେ ଟିକେ କାମ ଚାଲିଛେ, ପାଗଲ ହେଇଯିବେ ହୋ। କେବେ ଦୁନିଆରେ ନାଇଁ ଦେଖିଥିବେ। ଆମେରିକାନୁ ବି କମ୍ ନାଇଁ ସେ, ପୁରା ଆମେରିକା ଘୁମଲା ଏନ୍ତା ଲାଗବା ଆପଣକେ। ତ ଯଦି ଭିଡିଓଟା ଭଲ୍ ଲାଗିଥିବା ମୋର୍ ସାଙ୍ଗମାନେ, ତ ଲାଇକ୍, କମେଣ୍ଟ, ସେୟାର ଜରୁର କରବେ। ଆରୁ ଆପଣଙ୍କର ମତାମତ ଜଣାବେ ଯେ ଆପଣମାନେ ଇ ଆମେରିକାକେ କିଏ କିଏ ଆଇବାକେ ଚାହୁଁଛନ୍। ଇଟା ମୋର୍ ସାଙ୍ଗ ଗୁଟେ ମୋର୍ ସାଙ୍ଗେ ଆସିଥିଲା, ତ ତାର୍ ସାଙ୍ଗେ ଆମେ ଭିଡିଓ ଟିକେ ହେଇଯାଇଛେ।